ଜୁହାର ମା ସମଲେଇ, ମୋର୍ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। Good morning friends. ଦେଖୁନ୍, ଆଜି ମୁଇଁ କିଛି କିଛି ଆପଣମାନଙ୍କର୍ ସାଙ୍ଗେ ସେୟାର କରିଛେଁ। ମୁଇଁ ସକାଲର୍ ବ୍ରେକଫାଷ୍ଟ ଆପଣମାନଙ୍କର୍ ସାଙ୍ଗେ ସେୟାର କରିଛେଁ। ସବୁବେଲେ ପରଟା ଖାଏଲେ କି ତେଲିଆ ଜିନିଷ୍ ଖାଏଲେ ଭଲ୍ ନାଇଁ ଲାଗେ, ହେଥିର୍ଲାଗି ମୁଇଁ ଆଜି ପୁରା ସେକା ରୁଟି ଆଉ ବନ୍ଧାକୁବି ତରକାରୀ। ଆଜିକାଲି ବନ୍ଧାକୁବି କେନ୍ତା ଲାଗ୍ବା କିଏ ଜାନେ, ତଥାପି ମୁଇଁ ରାନ୍ଧିଛେଁ, କିନ୍ତୁ ଖାଇସାରିକରି ମୁଇଁ କହୁଛେଁ, ଇଟା ଭିଡିଓଟା ଛାଡ଼ିଛେଁ, ବହୁତ ବଢ଼ିଆ ଲାଗିଥିଲା। ଦେଖୁନ୍, କୁବି ଉପରେ କିଛି ଭରସା ନାଇଁ ବୋଲିକରି ମୁଇଁ ସେଟାକେ ଡରି ଡରି ରାନ୍ଧିଥିଲି। ବାଇଚାନ୍ସ ବିଷ ବୁଷା ଦିଆ ହେଇଥିବା କି କାଣା ବୋଲି, କିନ୍ତୁ ଧନ୍ୟବାଦ, କୁବିଟା ବହୁତ ବଢ଼ିଆ ଲାଗୁଥିଲା। କେତେ ସୁନ୍ଦର ବି ଦିଶୁଛେ ଦେଖୁନ୍ ବନ୍ଧାକୁବି। ଆଉ ଇଟା ଯେହେତୁ ଅଲଗା ସିଜନରେ ମିଲିଛେ, ଟିକେ ଡର୍ ରହେସି ମେଡିସିନ୍ ପଡ଼ିଥିବା, କାଣା ପଡ଼ିଥିବା ବୋଲି, କିନ୍ତୁ ବହୁତ ବଢ଼ିଆ ସିଝବା କି ନି ବୋଲି ଭାବଲି, ଆଉ ପହେଲା ଟିକେ ମୁଇଁ ସିଝେଇ ଦେଲି ସେଟାକେ। କିନ୍ତୁ ନାଇଁ ସିଝେଇଥିଲେ ବି ହେଇଥିତା। ସେଥି ମଟର୍ ଚନା ବି ଦିଆଯାଏସି, କିନ୍ତୁ ମଟର୍ ଚନା ତ ଏବେ ମିଲବାନି। ଟମାଟୋ ଦେଇ ଦେଇଛେଁ, ଆଲୁ ଦେଇ ଦେଇଛେଁ, ଆଉ ବାଇଗନ୍ ଆଉ ବଟା ମସଲା ଇଟା ମୁଇଁ ଦେଇ ଦେଇଛେଁ। ବଟା ମସଲା ବେଲେ ତାର୍ ମାନେ ଲେସୁନ୍, ଅଦା, ମିର୍ଚା, ଜିରା, ଧନିଆ, ଗୁଡ଼ମରିଚ ସବୁକେ ମିଶେଇକରି ବଟା ମସଲା ଟିକେ ମୁଇଁ ରେଡି କରିଛେଁ। ଗରମ୍ ପାଏନ୍ ଥି ନୁନ୍ ଟିକେ ଦେଇ ଦେଇକରି ମୁଇଁ ବନ୍ଧାକୁବିକେ ଇଟା ଟିକେ ସିଝେଇ ଦେଲି। ଜଷ୍ଟ ତାର୍ ମାନେ 25% ଏନ୍ତା ସିଝିଗଲା। ମେଡିସିନ୍ ଫେଡିସିନ୍ ଯଦି କିଛି ଥିବା ବେଲେ ଅସୁବିଧା ନାଇଁ ହୁଏ, ଅସୁବିଧା ତ ହେବା, ଯେନ୍ଟା ହେଲେ ଟିକେ ଟୁଣକେ ହେଲେ ଭଲ୍ ଲାଗ୍ବା, ଗନ୍ଧା ଗୁନ୍ଧି ବାସ୍ନା ତାର୍ ନାଇଁ ହୁଏ ବୋଲିକରି। ତାପରେ ମୁଇଁ ଇଟା ସୁର୍ଷୋ ତେଲ୍‌ରେ ସୁର୍ଷୋ ଟିକେ ପକେଇଦେଲି, ଆଉ ତେଜ୍ ପତର୍ ଟେ ପକେଇ ଦେଇକରି ମସଲା ଟିକେ ଦେଇ ଦେଇକରି କଷିଦେଲି, ଭଲ୍‌ସେ କଷିଦେଲି। କିନ୍ତୁ ହଲ୍‌ଦି ଟିକେ ଦେଇଦେଲି, ଆଉ କାଶ୍ମୀରୀ ଯେନ୍ କଲର୍ ବାଲା ମିର୍ଚା ଗୁଣ୍ଡ ଟିକେ ଦେଇଦେଲି, ସୁନ୍ଦର୍ ଦିଶ୍‌ବା ବୋଲିକରି। ତାପରେ ଟମାଟୋ ଗୁଟେ ଦେଇଦେଲି। ଟମାଟୋ ବେଶୀ ଦରକାର୍ ବି ନାଇଁ। ଏବେ ତ ଆମର୍ ଇଆଡ଼େ ଟମାଟୋ କେଜି 100 ଟଙ୍କା ହେଇଛେ, ଆପଣମାନଙ୍କର୍ ଆଡ଼େ କେନ୍ତା ହେଇଛେ କିଏ ଜାନେ। କିନ୍ତୁ ବେଶୀ ଯଦି ଟମାଟୋ ଆନବେ ବେଲେ ଘରେ କୁହି ବି ଯିବା, ବେଶୀ ଆନି ବି ନାଇଁ ହେବାର୍। ଟମାଟୋ ଆର୍ ଜାନବା କେଁ ମହଙ୍ଗା ହେଇଛେ ନାଇଁ କୁହେଁ ବୋଲିକରି। ଦେଖୁନ୍, ସାଇଡ଼୍‌ରୁ ତେଲ୍ ଛାଡ଼ିଗଲେ ଜାନବେ ଯେ ମସଲାଟା କଷି ହେଇଯାଇଛେ ବୋଲି। ତାପରେ ମୁଇଁ ସିଝି ଯାଇଥିଲା, ସେଥି ବାଇଗନ୍ ଆର୍ ଆଲୁକେ ବି ଲଗେଇଦେଲି। ବାଇଗନ୍ ଆଲୁ ସିଝବାର୍ ଲାଗି ତ ବେଶୀ ଟାଇମ୍ ନାଇଁ ଲାଗେ, ଇଟା ପୁରା ଶାଗ୍ ଭଲିଆ ଜଲ୍‌ଦି ହେଇଯାଏସି। କିନ୍ତୁ ବନ୍ଧାକୁବିଟା ବହୁତ ଟେଷ୍ଟ ଲାଗିଥିଲା। ଇତାର୍ ସାଙ୍ଗେ ମୁଇଁ ସେକା ରୁଟି ବନେଇଥିଲି, ପୁରା ପୁଡ଼ା ରୁଟି ଯେନ୍ଟା ବୋଲସନ୍, ଖାଇଥିଲୁଁ। ଆଜିର୍ ଭିଡିଓଟା ବହୁତ ଛୋଟ୍ ଅଛେ, ଖାଲି ମୁଇଁ ବ୍ରେକଫାଷ୍ଟଟା ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରିଛେଁ। ଆପଣମାନେ ବି ଏନ୍ତା କରି ବନ୍ଧାକୋବି ତରକାରୀ ଖାଉନ୍, ବେଶୀ ତେଲ୍ ମସଲା ନାଇଁ ଦେଇକରି, ବହୁତ ବଢ଼ିଆ ଲାଗଲା, ଭଲ୍ ଲାଗଲା। ଦେଖୁନ୍, ଇଟା ମୁଇଁ ପୁଡ଼ା ରୁଟିରେ ଖାଇଛୁଁ। ବ୍ରେକଫାଷ୍ଟ ଆପଣମାନଙ୍କର୍ ସାଙ୍ଗେ ମୁଇଁ ସେୟାର କରିଛେଁ, ଆଉ ବେଶୀ ନାଇଁ କରି। କାଲ୍‌କି ଫେର୍ ଅଲଗା ଭିଡିଓରେ ଆପଣମାନଙ୍କର୍ ସାଙ୍ଗେ ମୁଇଁ ଦେଖା ହେମି। ରହେଲି। ମୋର୍ ଭିଡିଓକେ ଲାଇକ୍ କରିଦେବେ ଆଉ ସେୟାର ବି କରବେ, ନୂଆ ଥିବେ ବୋଲେ ସବସ୍କ୍ରାଇବ୍ କରବେ। ଆଜିର ଭିଡିଓ ଏତ୍‌କି, ରହେଲି।